ଆସିଲି ଯୁଗିପାଲି। ଆଉ ମୋର୍ ସାଙ୍ଗେ ଅଛନ୍ ମୋର୍ କ୍ୟାମେରାମ୍ୟାନ୍। ତମର୍ ନାଁ କାଣା ହୋ? ଏକେ। ଏଇ, ତୋର୍ ନାଁ କାଣା? ଦୁତୁମ। ଦୁତୁମ। ଦୁତୁମ ଆମର କ୍ୟାମେରାମ୍ୟାନ୍ ଏକେ ସାଙ୍ଗେ ଆମେ ବାହାରଲୁ ଯୁଗିପାଲି କେ। ତ ଚାଲୁନ୍ ନା, ଯୁଗିପାଲି ନେଇକିରି ଆଉ ଥରେ ନେଇକିରି ଯିମି। ଆଉ ପିକନିକ୍ ସିଜନ୍ ଆସି ବସଲାନ, ଲେଟ୍ କାଁ ଯେ କର୍ମା? ତ ଆପଣ ମାନେ ବି ବାହାରୁନ୍ ଆଉ ଆସୁନ୍ ଯୁଗିପାଲି କେ, ଦେଖିବେ ବହୁତ ବଢ଼ିଆ ଲାଗବା। କି ଆସବେ ବେଲେ ନା ଫୁଲ୍ ପଇସା ବସୁଲ ହେବା ଆଉ କିନି ବହୁତ ବଢ଼ିଆ ଲାଗବା। ଏନ୍ତା ଲାଗବା କି ସମ୍ବଲପୁରରେ ହିଁ ଅଛେ, ଲେକିନ୍ ଗୁଟେ ଅଲଗା ଦୁନିଆରେ ଅଛେ। ହେଥିଲାଗି ତ ଆପଣ ମାନେ ବନି ରହିଥାଉନ୍। ବାବୁ, ଭିତରେ ବସ। ଏ ବାବୁ, ଭିତରେ ବସ ରେ, ତୋର ବାପା କହିଲେ। ବସ ରେ। ଅଂଶୁ, ବସ ଭିତରେ। କୁକୁର। ନା, ସବୁ ବାହାର କେ ତ। ନାଇଁ। ଗ୍ଲାସ କାପ। ତ ବାବୁ ଗାଲି ଖାଇ ଖାଇକିନା ଯାଉଛେ ଆମର ସାଙ୍ଗେ। ବୋଲେ ଆମ ସେ ଜାଗା ଏରିଆ ସେମାନେ ସବୁ ହେବା ନାଇଁ। ଯୁଗିପାଲିର। ଆମର ଅଦ୍ୱୟ ଭୂମି ନିକି। ଠନ୍ ଟନ୍। ଭାଇ, ମୋର୍ ଡ୍ରାଇଭରଟା ଭଲ୍ ନାଇଁ ସେ ହୋ, ହଲେଇ ନଉଛେ ମତେ। Oh my God, ଝୁଲା ବି ଅଛେ। ମୋର୍ ପୁଅ ଇଂଲିଶ ମିଡିୟମରେ ପାଠ ପଢ଼ସି ତ, ହେଥିର୍ ଲାଗି ଇଂଲିଶ ବୁଝଛି। ଆଜ୍ଞା। ତ ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। ଆଉ ମୁଇଁ ଆଜି ଆସିଛେଁ, ଦେଖି ତ ପାରିଥିବେ ପହଲାଥିରେ କି ଯୁଗିପାଲି ଫେର୍ ଥରେ ଆମର୍ ଅଫିସ୍ର ଆଜ୍ଞା ଯେନୁ ଫାର୍ମ ହାଉସ୍ ବନେଇଛନ୍, ବହୁତ ବଢ଼ିଆ ପିକନିକ୍ ସ୍ପଟ୍ ଏ, ବହୁତ ମଜା ଲାଗ୍ସି। ଆଉ ମୁଇଁ ବ୍ଲଗ୍ ନାଇଁ ବନଉଥାଇ, ବଟ୍ ମୋର୍ ଦୁଇଟା ମୋର୍ ଘରର୍ ମେନ୍ ମାନେ ମତେ ବାର ବାର ମୋଟିଭେଟ୍ କରସନ୍, ବାର ବାର କହୁଛନ୍, "ମା, ବ୍ଲଗ୍ ବନ।" ସେ ବି କହୁଥିବେ କି "ଆରେ, ଭିଡ଼ିଓ ନା ବନାଲୋ, ବ୍ଲଗ୍ ନା ବନାଲୋ।" ତ ଚାଲ, ଭିଡ଼ିଓ ବ୍ଲଗ୍ ତ ବନେଇ ଦଉଁ ଆଜି ବି। ଆଉ କାରେ ମତେ କହେତେ ଲାଗଲେ, "ପ୍ଲିଜ୍ ଭିଡ଼ିଓ ବନାବ, ଭିଡ଼ିଓ ବନାବ।" ତ ଆଜି ମୁଇଁ ବନେଇଛେଁ, ଆଉ ବନେଇକିରି କିଛି ଭୁଲ୍ ନାଇଁ କରି, କାଁ ହେଲା ଯେ କି ଏନ୍ତା ଭିଉ ସବେ ଦେଖବା, ମାନେ ସବକୁ କେନ୍ତା କରି ମୁଇଁ ଦେଖେଇ ପାରମି ବୋଲିକରି ମୁଇଁ ଭିଡ଼ିଓଟେ ବନେଇଛେଁ। ଆଉ ଦେଖୁନ୍ ଇ ଜାଗାର ସୁନ୍ଦରତା, ଇ ଜାଗା ଏତେ ମାନେ ସୁକୁନ ଦେସି, ଏତେ ସ୍ପେଶାଲ୍ ଏ। ଆପଣ ମାନେ ସମ୍ବଲପୁର ଭିତରେ ଗୁଟେ ଏନ୍ତା ଜାଗାଟେ ଅଛେ ବୋଲିକିରି ନାଇଁ ଜାନିଥିବେ। ଆଉ ଇନୁ ବହୁତ ସାରା ଚାଷ୍ କରାହେଇଛେ। ତ ଆମର୍ ଅଫିସ୍ ଷ୍ଟାଫ୍ ମାନେ ସଭେ ଆସିଥିଲେ ଇନକେ, ଆଉ ଇନୁ ବସି ପଡ଼ଲେନ ଖାଇବାର୍ ଲାଗି। ଇଟା ନନଭେଜ୍ ମାନକର୍ ଲାଗି ଏ, ମଟନ୍, ଚିକେନ୍, ଖଟା, ସଲାଡ୍ ଆଉ ଭାତ ହେଇଥିଲା। ବହୁତ ବଢ଼ିଆ ହେଇଥିଲା। ବାକି ମୁଇଁ ତ ନାଇଁ ଖାଇ, କାଏଁଯେ ମୁଇଁ ତ ଭେଜିଟେରିଆନ୍ ହେଇଗଲିନ, ନନଭେଜ୍ ତ ନାଇଁ ଖାଇ। ଆଉ ମୋର୍ ସାଙ୍ଗେ ମୁଇଁ ପହଲା ଖାଉଥିଲି ବେଲେ ହେନ୍ତା ବି ଭିଡ଼ିଓ ଛାଡ଼ିଛେଁ, ଦେଖିବେ। ମୋର୍ ସାଙ୍ଗେ ଗୁଟେ ଟୁଇଷ୍ଟ ହେଇଗଲା। କାଣା ହେଲା ଯେ ଦେଖିବେ ଆପଣ ଆଗକେ, ମୁଇଁ ବତାମି ଦେଖିବେ ବେଲେ। ଆଉ ଇଟା ଦେଖୁନ୍, ମୋର୍ ଭାଇ ଇନଷ୍ଟାଗ୍ରାମର ଏ, ନିଜର ରାନ୍ଧୁଛେ ବୋଲିକି ମତେ ନା ଦେଖୁନ୍ ନାନୀ କାହାକେ ବୋଲଛେ, ଫିର୍ ବି ତାହାକେ ଦେଖେଇଛେ। ଆଉ ଇଟା ମ୍ୟାଡ଼ାମ୍ ମାନେ ଭେଜ୍ ଯେନ୍ଟା ବନେଇଥିଲେ, ପନିର ଚିଲି ଥିଲା। दिखा, दिखा, एक बार स्माइल कर दे। हाँ? ଇ ସାଲା। ଗଲତିରେ ମୁଇଁ ନାଇଁ ଦେଖୁଥାଏ, ମୋର୍ ପ୍ଲେଟ୍ରେ ଚିକେନ୍ ଡାଲି ଦେଇଥିଲେ ଗୁଟେ ଆଜ୍ଞାଟେ। ଫିର୍ ଭେଜ୍ ପରେ ଚେଞ୍ଜ କଲୁ, ସେ ପ୍ଲେଟ୍ଟା ମୁଇଁ ଆଗକେ ବଢ଼େଇ ଦେଲି। ତାପରେ ମୁଇଁ ମୋର୍ ଲାଗି ଚିଲି ପନିର, ଖଟା, ଭାତ ଆଉ ସଲାଡ୍ ବାଢ଼ିଛେଁ। ଆଉ ଭେଜ୍ ଆକ୍ଚୁଆଲିରେ ଖାଇଲେ ବହୁତ ସୁକୁନ ଆଉ ବହୁତ ଶାନ୍ତି ଲାଗ୍ସି। ଆଉ ମୁଇଁ ସେଟା ଫିଲ୍ କଲିନ, ମତେ 6 ମନ୍ଥ ହେଇଯିବା। ଆଗକେ ତ କହି ନାଇଁ ପାରେ କେତେ ଦିନ, କେତେ ବରଷ ତ ମୁଇଁ ରହିପାରମି, ବଟ୍ ଯେନ୍ଟା ବି ବହୁତ ହେ। ହଁ, ଟମାଟର ଚିଟକା ବି ଆଉ ବାଇଗଣ ଚିଟକା ବି କରିଥିଲେ, ସେଟା ବି ବହୁତ ବଢ଼ିଆ ଲାଗୁଥିଲା। ଆଉ ଦେଖୁନ୍, ପୁରା ଭେଜ୍, ପିଓର ଭେଜ୍ ମୁଇଁ ଖାଇଲି। ଆଉ ଏନ୍ତା ମାନେ ସୁକୁନ ପରିବେଶର ମୁଇଁ ଲୁତ୍ଫ ଉଠାଲି, ମଜା ନେଲି, ବହୁତ ବଢ଼ିଆ ଲାଗଲା ମତେ। ଆଉ ଇଟା ଆମର ଚାରଭାଟିର ଟିଙ୍ଗାଲି ମାନେ। ଇଟା ଟିଙ୍ଗାଲି ଆମର ଚାରଭାଟିର। କେନ୍ତା ଲାଗୁଛେ ଯୁଗିପାଲି ଆସିକି? Every dangerous man is a protective man. ଯୁଗିପାଲି ଆସିକିରି କେନ୍ତା ଲାଗୁଛେ ଦୁଇ ଲୋକକୁ? ଆଜ୍ଞା, କେନେ ଡାକୁ? ହଁ, ତତେ ମୋର୍ ବର୍ ବହୁତ ଭଲ ପାଇସି। ଶୁନ୍, ମୁଇଁ ପଲେଇ ଯିମି କେଁ, ଦୁଇ ଜଣ ରହବ? कैसी अपमानजनक बातें कर ଶୁନ୍, ମୋର୍ ବର୍ ମୋବାଇଲ ଦୁକାନ ଦେଇଛେ, ଇତାର ମାନେ ଇଟା ନାଇଁ କି ଆବାର ଯିବାର ସବକୁ ଗୁଟେ ଗୁଟେ ମୋବାଇଲ ଦବା। ମୋବାଇଲ। अरे, हम तो गरीब हैं। एक गरीब किसी को क्या दे सकता है? हम जैसे लोग तो गरीब पैदा होते हैं, गरीब। କାଁ ଲଗେଇଦେଲୁ ରେ ଇଟା? बाप को भेज, तेरे बस की बात नहीं। ଖୋଲ। ଦୁଇ ଆଡ଼େ ଲଗେଇ ଦେଇଛି। ତ ଆଉ ଲେଟ୍ ନାଇଁ କରୁନ୍, ପିକନିକ୍ ସିଜନ୍ ଆସି ବସଲାନ। ଆସୁନ୍ ଇ ଜାଗାକେ ଥରେ ପିକନିକ୍ ମନେଇକିରି ଯିବେ, ଭିଜିଟ୍ କରିକିନା ଯିବେ, ବହୁତ ବଢ଼ିଆ ଲାଗ୍ବା। ଇନୁ ବୋଟିଂ ପାଇବେ, ଏତେ ବଢ଼ିଆ ଭ୍ୟୁ ପାଇବେ, ପାନିର ସୁବିଧା ଅଛେ, ରନ୍ଧାବଢ଼ାର ବି ସବୁ ସୁବିଧା ଅଛେ। ଆସୁନ୍ ଥରେ ଯୁଗୀପାଲିକେ। ତ ଆପଣଙ୍କୁ ଯଦି ମୋର୍ ଇ ଭିଡ଼ିଓଟା ଭଲ୍ ଲାଗଲା, ଆମର୍ ମସ୍ତି ମଜାକ ଭଲ୍ ଲାଗଲା ବେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଗକେ ମୁଇଁ ଥରେ ଫେର୍ ଭଲ୍ ଭଲ୍ ଭିଡ଼ିଓ ମାନେ ନେଇକିରି ଆସ୍ମି। ତବ ତକ୍ ଟେକ୍ କେୟାର, ବାଏ।